ହାଇ, ହ୍ୟାଲୋ, ନମସ୍ତେ, ଜୁହାର। ସବୁ ସାବିତ୍ରୀ ମାନେ ସାବିତ୍ରୀ ବ୍ରତ ତ ବହୁତ ସୁନ୍ଦର ସେ ପାଳନ କରିଥିବେ ଆଉ ନିଜ ନିଜର ପତି ପରମେଶ୍ୱରର ଗୋଡ଼ ଧରି କରି ଜୁହାର କରିଥିବେ। ତ ସେ ଭିତରେ ବହୁତ ଜରୁରୀ ଜିନିଷଟେ ଥିଲା, କାଣା କହନ୍ ତ, ଶାଢ଼ୀ। ତ ଶାଢ଼ୀ ତ ପିନ୍ଧିକରି ସବେ ପ୍ରିଟି ପ୍ରିଟି ଲୁକ୍ସ ଦେଖାଲେ ଆରୁ ସମସ୍ତେ ବହୁତ ସୁନ୍ଦର ସୁନ୍ଦର ଫଟୋ ବି ଘିଚି ହେଇଛନ୍। ତ ଆଜ୍ କିନି ଗୁଟେ ଟେନସନ୍ ରହେଲା ଯେ ଇ ଶାଢ଼ୀକେ ସଫା କେନ୍ତା କରମୁ? କେତେ ଲୋକ୍ ଜିମିଚୁର ପିନ୍ଧଛନ୍, କେତେ ଲୋକ୍ ଫେନ୍ସିର, ଆର୍ ବହୁତ ଟ୍ରେଣ୍ଡିଂ ସମ୍ବଲପୁରୀ, ସମ୍ବଲପୁରୀ ପାଟ। ଲେକିନ୍, ଲେକିନ୍, ଲେକିନ୍ ଯଦି କିନି ଆମେ ଯଦି ବାହାରେ ସେଟାକେ ଧୁଆବାର୍ ଲାଗି ଦେମୁ, ଟ୍ରଷ୍ଟ କରବେ ମତେ, ମୁଇଁ first time and last time ଧୁଆବାର୍ ଲାଗି ଦେନି, ମୋର୍ ଶାଢ଼ୀର ପୁରା କଲର୍ ଫେଡ୍ ହେଇଗଲା। ତାର୍ ସାଙ୍ଗେ ସାଙ୍ଗେ କିନି ସେନ୍ତା ମାନେ ଏତ୍କି ଖରାପ ହେଇଗଲା ଯେ ମୁଇଁ କାଣା କହେମି। ଯେନ୍ ମୋର୍ ବହୁତ ପ୍ରିଟି ଶାଢ଼ୀ, ନିକେ ଦେଇଦେମି ମୁଇଁ ତାର୍ ଫଟୋ। ସେ ଶାଢ଼ୀ କିନି ଏକ ତ ଚିରି ହେଇଯାଇଛେ, ଅଁଠି ଚିରି ହେଇଯାଇଛେ, ଖଣିଆ ହେଇଯାଇଛେ, ମାନେ କାଣା କାଣା ହେଇଗଲା ଯେ ନାଇଁ କହନା। ଏକ୍ଚୁଆଲି ଯେନ୍ ଡ୍ରାଇ କ୍ଲିନ୍ ବାଲା ମାନେ ନିକେ ଯେନ୍ତା ପାଇଲେ ହେନ୍ତା ଅଁଖଲି ଦେସନ୍, ପୁରା ଖରାରେ ବିଛେଇ କରି ସୁଖାସନ୍। ମୁଇଁ ଗୁଟେ ଭିଡିଓ ଦେଖିଥିଲି, ଜଣେ ବି ସମ୍ବଲପୁରୀ ଭ୍ଲଗର ଜଣେ ଏଖା ଦେଇଥିଲେ ସେଟା। ତ ଦେଖ, ଡ୍ରାଇ କ୍ଲିନ୍ କରୁଛେ ବୋଲିକରି କହେସନ୍, ଆର୍ ଏନ୍ତା କରି ଦେଇଛ ବୋଲିକରି। ସେଟା ଦେଖଲା ପରେ ମୁଇଁ ଜାନଲି ଯେ, ମୁଇଁ ଭାବେ ଯେ ଇଟା ବ୍ଲିଚିଂ ପାଉଡର ଲାଗି ଏନ୍ତା ହେଲା କି କାଣା ଲାଗି ଏନ୍ତା ହେଲା, କେନ୍ତା ସେ ଏନ୍ତା ହେଇଗଲା, ମୁଇଁ ବୁଝି ନି ପାରୁଥିଲି। ମୋର୍ ଇ ଶାଢ଼ୀଟା କିନି ମୁଇଁ ଦେଇଥିଲି ଧୁଆବାର୍ ଲାଗି, ତ ଯେନ୍ଟା କି ବନାରସୀ ପାଟ କହେସନ୍। ତ ଇଟାର୍ କିନି ପୁରା କଲର୍ ଫେଡ୍ ହେଇଗଲା, ମାନେ ବହୁତ ହି ଖରାପ ଲାଗଲା ମତେ, ବହୁତ ବହୁତ ହି ଖରାପ ଲାଗଲା। ଏକ ତ ପଇସା ଦେବ, ପ୍ଲସ୍ କିନି ଇଟା ଏନ୍ତା ଖରାପ ହେଇଯାଏସି ଯେ କିନି ପୁରା ଇ ଅଁଠି ମାନେ ପୁରା କଲର୍ ଫେଡ୍ ହେଲା ବାଗି ଦିଶଲା। ଆଉ ଇଠାନେ ଇଟା ବି କଲର୍ ଫେଡ୍ ହେଇଛେ। ଇଟା ମାନେ ସବୁ ଯେନ୍ ଜରିର କାମ ହେଇଛେ, ଇଟା ମାନେ ସବ୍ କଲର୍ ଫେଡ୍ ହେଇଛେ। ଆପଣ ମାନଙ୍କୁ ନାଇଁ ଦିଶେ, କାରଣ କ୍ୟାମେରାର ଏନହାନ୍ସ ଟିକେ ଅଧିକା ଅଛେ। ତ ଇ ଶାଢ଼ୀ ମାନକେ କେନ୍ତା କରି ମୁଇଁ ଘରେ ଧୁଇସି, ଯେନ୍ଟା କି ବହୁତ ଦିନ ତକ୍ କିନି ମାନେ ପୁରା ନ୍ୟୁ ଦିଶଥିସି। ମୋର୍ ପ୍ରାୟ ଶାଢ଼ୀ କିନି ସବୁ ଅଛି, ଯେନ୍ଟା କି ମୁଇଁ ଘରେ ନାହିଁ ସଫା କରସି, ଆରୁ ସବୁଦିନକେ କିନି ପୁରା ନ୍ୟୁ ହିଁ ଦିଶୁଥିସି। କେବେ ବି ଜୁନା ହେଲା ନା କି ଇଟାର କଲର୍ ଫେଡ୍ ହେଲା ନା କି ଇଟା 10 ବର୍ଷ ପୁରୁଣା ଶାଢ଼ୀ ବୋଲି କିଏ ବି ନାଇଁ କହିପାରେ। ସବେ ପଚରାବେ ଯେ ଇ ଶାଢ଼ୀଟା କାଲିର୍ ଘିନଲା ବାଗି, କେନୁ ଘିନଲ ଇ ଶାଢ଼ୀଟା ବୋଲିକରି। ମୁଇଁ ହେନ୍ତା ସଫା କରସି। ତ ଆଜି ଆପଣମାନଙ୍କୁ ବି ବତାମି। ଯଦି ଭିଡିଓଟା ଭଲ୍ ଲାଗବା, ଗୁଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍କେ ଆଉ ସବସ୍କ୍ରାଇବ୍ କରିଦେଇଥିବେ। ତ ସଭେ ତ ସାବିତ୍ରୀ ବ୍ରତରେ ପିନ୍ଧିଛନ୍ ନା ଶାଢ଼ୀ, ତ ଚାଲନ୍ ଆଜି ଧୁଇମା। ମୁଇଁ ବାସ୍ନା ତ ଭଲ୍ ଆସୁଛେ। ମୁଇଁ ଇଟା ଆକ୍ଚୁଆଲି ନନୀର୍ ବିହା ଦିନ ରାତିରେ ଟିକେ ବାଗି ପିନ୍ଧିଥିଲି, ତାପରେ ଆର୍ ମୁଇଁ ନାଇଁ ଧୁଇବାର୍ ବଲ। ତ ଆକ୍ଚୁଆଲି ମୁଇଁ କାଏଁ ଯେ ଧୁଇମି ବୋଲସି। ବଢ଼ିଆ ବାସୁଛି, ମାଂସ ମାଂସ ବାଗି ବାସୁଛି। ମାଂସ ମାଂସ ବାଗି ବାସୁଛି? ଶାଢ଼ୀ ସାବିତ୍ରୀ ବ୍ରତ ତେ ପିନ୍ଧିନି ମୁଇଁ, ମାଂସ ମାଂସ କେନ୍ତା ବାସଲା? ମାଂସ ମାଂସ ବାଗି ବାସୁଛେ କେଁ କି ତାର୍ ସୂତାର ବାସ୍ନା। ଏଟା ଗୁଟେ ଥର ବି ମୁଇଁ ନାଇଁ ଧୁଇବାର୍, ଯେନ୍ଟା କି ମୁଇଁ ସାବିତ୍ରୀ ବ୍ରତରେ ପିନ୍ଧିଥିନି। ଇଟାର ଫଟୋ ଆପଣମାନଙ୍କୁ ଇନିକେ ମୁଇଁ ସେୟାର କରିଦେମି। ମାଂସ ମାଂସ ବାସ୍ନା ବାସୁଛି ନାନୀ। ସୂତା ସୂତା ବାସୁଛେ, ହେନ୍ତା ମାଂସ ହେନ୍ତା ଥୋଡ଼ି ବାସୁଛି। ମୋର୍ ଇ ଶାଢ଼ୀ ଏଖା କିନି ଚିରି ବି ଦେଇଛେ, ଆରୁ ଇଟାର ବି କଲର୍ ଫେଡ୍ ହେଇଯାଇଛେ, ଜାନିଛ। ଇ ଶାଢ଼ୀଟା କିନି ମୋର୍ ସାଙ୍ଗେ ସାଙ୍ଗେ ମୋର୍ ବହୁତ ଟି ଭିଉଅର୍ସ କେ ବି ପସନ୍ଦ, ଆରୁ ବହୁତ ଟି ଲୋକ୍ କେ ଆକ୍ଚୁଆଲି ପସନ୍ଦ, ସଭେ ଇଟାର ହିଁ ତାରିଫ କରସନ୍। ତ ଇଟାର ବି କଲର୍ ଫେଡ୍ ହେଇଗଲା, ମତେ ବହୁତ ବାଧିଗଲା, କାରଣ ମୁଇଁ ଘରେ ନା କିନି 3 ବର୍ଷ, 2 ବର୍ଷ ସାୟଦ, ହଁ, 2 ବର୍ଷ ହେବା ମୁଇଁ ଅଖଲି ଥିନି, ଟିକେ ବି ରଙ୍ଗ ଫେଡ୍ ନାଇଁ ହେଇଥିଲା। ଲେକିନ୍ ଇଟା ଯେତେବେଲେ ମୁଇଁ ଧୁଆବାର୍ ଲାଗି ଦେନି, ଇଟା ପୁରା କଲର୍ ବି ଫେଡ୍ ହେଇଗଲା, ତାର୍ ସାଙ୍ଗେ ଚିରି ବି ହେଲା। ତ ବାହାରେ କେବେ ଧୁଆବାର୍ ଲାଗି ନାଇଁ ଦେବ। ଚାଲନ୍ ଆଏଜ୍ ଘରେ ଧୁଇମି, ଆପଣମାନଙ୍କ ସାଙ୍ଗେ ବି ସେୟାର କରମି। ମୁଇଁ କିନି ୟୁଜ୍ କରସି ଇଜି, ଆପଣମାନେ କମ୍ଫର୍ଟ ବି ୟୁଜ୍ କରିପାରବେ। ଆରୁ ମୁଇଁ କିନି ଇଜି ୟୁଜ୍ କରସି, ଗୁଟେ ପ୍ୟାକେଟ୍ ଇଜିରେ କିନି ଛଅଟା ଶାଢ଼ୀ ଆରାମସେ ସଫା ହେଇଯାଏସି। ଆର୍ ଆମେ ଦେଖ, ବିହା ବରପନରେ ଗଲେ ତ କେତେ ଯତନ କରି ପିନ୍ଧୁଛୁଁ, କେତେ ମଇଲା ହେଲେ କେନ ଲାଗ୍ସି। ଯଦି ମିଠାର କି କିଛି ମାଂସର କିଛି ତେଲ୍ ତୁଲା ପଡ଼ିଯାଇଥିବା, ସେ ଜାଗାରେ ସାମ୍ପୁ ଟିକେ ସାବୁନ ଟିକେ ଦେଇକରି ରେତି ଦେବେ, ଲେକିନ୍ ସରଫରେ କେତେବେଲେ ବି ନାଇଁ ଛଡ଼ାବେ। ଯଦି ସରଫରେ ଯେନ୍ ବି ଡ୍ରେସ୍, କପଡ଼ା ଲତା, ଶାଢ଼ୀ ଡ୍ରେସ୍, ଛୁଆମାନଙ୍କର ଡ୍ରେସ୍ ଯାହା ବି ସଫା କରବ, ସବୁ ବେକାର ହେଇଯାଏସି। ତ ମୁଇଁ ହେଥିଲାଗି ଇଜିରେ ସଫା କରସି। ଆର୍ ଇଜିରେ ଯେତେବେଲେ ସଫା କରବ କିନି, ସାଙ୍ଗେ ସାଙ୍ଗ ହିଁ ଅଖଲାବ। ଆର୍ ମୁଇଁ ନାଇଁ ରଖେ, ସାଙ୍ଗେ ସାଙ୍ଗ ହିଁ ଅଖଲେ ଦେସି। ଗୁଥି ଦେସି ଇଜି ପାଏନ୍ରେ, ତାପରେ ସଫା ପାଏନ୍ରେ ଗୁଥି ଦେଇକରି ଶୁଖେଇ ଦେସି। ଆର୍ ଯେନ୍ ଦିନ କମ୍ ଖରା କରୁଛେ, ସେଦିନ ସଫା କରବ ଆର୍ ଭଲ୍ କଥା ଏ। ବେଶୀ ଖରା କଲା ଦିନ କାଣା ହେସି, ଶାଢ଼ୀର, ଡ୍ରେସ୍ର, ଜିନ୍ସ ପ୍ୟାଣ୍ଟର କିନି କଲର୍ଟା ଉଡ଼ି ଯାଏସି। ଯଦି ମଇଲା ଅଛେ, ଟିକେ ଅଁଠିକି ଏନ୍ତା ରେତି ଦେବ ହାତେ ନ। ବ୍ଲାଉଜ୍ କେତେ ପ୍ରିଟି ଅଛେ ଦେଖ। 200 ଟଙ୍କା ନେଲେ, ବହୁତ ଭଲ୍ ସେ ସିଲେଇ ଦେଇଛନ୍। ମତେ ତ ଏଥିରଟା ବହୁତ ଭଲ୍ ଲାଗଲା, ଏଥିର ଡିଜାଇନ୍। କିଛି ଲୋକ୍ କାଣା କରସନ୍, କପଡ଼ା ଲତାକେ କିନି ଘଣ୍ଟେ 2 ଘଣ୍ଟା ତକ୍ ବୁତରେଇ ଦେସନ୍, ଭଲ୍ କରି ମଇଲା ଯିବା ବୋଲିକରି। ତ ହେନ୍ତା ଯଦି କଲେ କିନି ଯେନ୍ ଷ୍ଟୋନ୍‌ର ଯେନ୍ ଅଠା ଥିସି, ଚିକି ଥିସି, ଯେନ୍ ଟିକେ ସାଇନିଂ କଲର୍ ଥିସି, ହେ ସାଇନିଂ କଲର୍‌ଟା ପୁରା ବିଲକୁଲ୍ ହି ପଲେଇ ଯାଏସି। ହେଥିର୍ ଲାଗି କିନି ସାଙ୍ଗେ ସାଙ୍ଗ ଅଖଲାବେ। ଆର୍ ଇଥି କିନି ଝାଲ୍ ପାଏନ୍ ଟିକେ ବସ୍ ଖାଲି ଥିସି ଆମର୍, ଆର୍ କିଛି ବି ହେନ୍ତା ମଇଲା ତ ଲାଗି ନାଇଁ ଥାଏ, ଯେନ୍‌ଟା କି ଆମେ ଘଣ୍ଟେ 2 ଘଣ୍ଟା ଆମକେ ବୁତରାବାର୍ ଲାଗି ପଡ଼ବା। ହେଥିର୍ ଲାଗି ସାଙ୍ଗେ ସାଙ୍ଗ ଅଖଲାବ, ଭଲ୍ କରି ସଫା ହେଇଯାଏସି। ତ କିଛି ଲୋକ୍ କିନି ଶାଢ଼ୀକେ ଛଡ଼ାବାର୍ ବେଲେ କାଣା କାଣା ଭୁଲ୍ କରସନ୍? ପହେଲା ତ କିନି ଶାଢ଼ୀକେ ସରଫରେ ଜାକସନ୍, ଯଦି ସାମ୍ପୁରେ କି ଇଜିରେ ଜାକୁଛନ୍, ତାପରେ ବି 2 ଘଣ୍ଟା ତକ୍ ବୁତରିବାର୍ ଲାଗି ଛାଡ଼ି ଦେସନ୍। ଆମେ ତ ହେନ୍ତା କିଛି ବି ଏଥି ଲଗେଇ ଥାଉନି ଯେ 2 ଘଣ୍ଟା ତକ୍ ବୁତରାବାର୍ ଆବଶ୍ୟକ ପଡ଼ବା। ତାପରେ ସେଟାକେ କିନି ଅଖଲାସନ୍, ମାନେ ଦୁଇ ବୁଲ୍ ଚାର୍ ବୁଲ୍ କରି। ଇଟା କିନି ଗୁଟେ ବୁଲ୍ ହିଁ ଅଖଲାବାର୍ କଥା, ଆରୁ ସେଟାକେ ଯଦି ହଉଛେ ଦୁଇ ବୁଲ୍ ବି ଅଖଲାହ। ତାପରେ ସେଟାକେ ଶୁଖାଲା ବେଲେ କିନି ଉଲ୍ଟେ କରି ଶୁଖାବ। ଦେଖବ, ସମ୍ବଲପୁରୀ ଶାଢ଼ୀ ମାନେ ଗୁଟେ ଲୋକଟା ମାନେ ଦେଖବ, ଦୁଇ ତିନ୍ ଥର ପିନ୍ଧଲା ପରେ କିନି ପୁରା କଲର୍ ଫେଡ୍ ହେଲା ବାଗିର୍ ଦିଶସି, ମାନେ ପୁରା ପୁର୍ନା ହେଇଗଲା ନା, ଆରୁ କଟନ୍ ଶାଢ଼ୀ ଟାଇପ୍‌ର ଦିଶଲା ବାଗିର୍ ହେସି। ତ ଶାଢ଼ୀକେ କିନି ସବୁବେଲେ ଶୁଖାଲା ବେଲକେ ଏନ୍ତା ଉଲ୍ଟେ ଦେଇକରି ଶୁଖାବ, ଯେନ୍ତା କି ଭିତର ସାଇଡ୍‌ରୁ କଲର୍ ଫେଡ୍ ହେବା ଆରୁ ବାହାର ସାଇଡ୍‌ରୁ କଲର୍ ଫେଡ୍ ନାଇଁ ହେବା। ଇ ସବୁ ଜିନିଷ୍ ଯେତେବେଲେ କରବ ବେଲେ ପାଟ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମାନେ କିନି ବହୁତ ଦିନ ତକ୍ ନ୍ୟୁ ଦିଶୁଥିସି। ଆର୍ ଗୁଟେ ଜିନିଷଟେ କହେମି, ଶାଢ଼ୀକେ କିନି ଯେତେ ହେଇପାରବା ଫରଲେଇ କରି ଶୁଖାବାର୍ ଲାଗି ଚେଷ୍ଟା କରବେ। କି ଯେ ଏନ୍ତା ଲୁଚକୁଚ କରି ପକେଇ ଦେସନ୍, ଏନ୍ତା ଲୁଚକୁଚ ନାଇଁ ଶୁଖାବେ ବେଲେ ତାର୍ ମେଥଡ଼ ହଉଛେ ଏନ୍ତା। ଯଦି କିନି ଇ ଶାଢ଼ୀକେ ଲମ୍ବା ଟାନିଦେବ, ଦୁଇ ସାଇଡ଼୍‌ରୁ ଖରା ବାଜବା। ଦୁଇ ସାଇଡ଼୍‌ରୁ ଖରା ବଜାବାର୍ ନାଇଁ ଥାଏ, ଖାଲି ଶାଢ଼ୀର ବ୍ୟାକ୍ ସାଇଡ଼୍‌ରୁ ଖରା ବାଜବା। ଯଦି ବ୍ୟାକ୍ ସାଇଡ଼୍‌ରୁ ନାଇଁ ବାଜବା ବେଲେ କିନି ତାର୍ କଲର୍ ତ ଫେଡ୍ ହେବା ଏଖା। ମୋର୍ ଇ ଶାଢ଼ୀ ହେନ୍ତା ହେଲା, ପୁରା ଟାନିକରି ଶୁଖେଇଦେଲେ କଲର୍ ଫେଡ୍ ହେଇଗଲା। ମୁଇଁ କିନି ହେତେଲେ ଗାଁ ଗଣା ଗଲେ ବି ସେନ ନାଇଁ ଛଡ଼ାହେଁ, ସବୁ ଶାଢ଼ୀ ଆନିକରି ଆଏସି, ମୁଇଁ ଘରେ ହିଁ ସଫା କରସି। ଇଥର ବି କିନି ଆମର୍ ଗାଁ ଯାଇଥିଲି, ଇ ସବୁ ଶାଢ଼ୀ ପିନ୍ଧିଥିଲି କିନି, ହେଥିର୍ ଲାଗି ଫେର୍ ଥରେ ଘରେ ଭାବଲି ଇଟାକେ ମୁଇଁ ସଫା କରିଦେସି, ଭିଡିଓଟେ ବି ଆପଣମାନଙ୍କ ସାଙ୍ଗେ ସେୟାର କରିଦେସି। ତ ଯଦି ଭଲ୍ ଲାଗବା ଭିଡିଓଟା, ଗୁଟେ ଲାଇକ୍ କରିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆର୍ ସେୟାର ବି କରିଦେବେ। ନି ପାସରିବେ। ସବକର୍ ଘର୍ ତି ଅଛନ୍, ଲେକିନ୍ ଇସ୍ତ୍ରୀ ତ ସବକର୍ ଘର୍ ତି ନାଇଁ ଥାଏ, ଯେନ୍ତା କି ଆମର୍ ଘରେ ବି ନାଇଁ ନା। ତ ଗରମ ଗରମ ଯେତେବେଲେ କିନି ଖରାରୁ ଘିଚବ ଆରୁ ସାଙ୍ଗେ ସାଙ୍ଗେ ପୁରା ଚହତି ଦେବ ବେଲେ କିନି ଏଟା ସାଇଜ୍ ହେଇକରି ଥିସି, ଆରୁ ଇସ୍ତ୍ରୀ ମାରବାର୍ ବି ଆବଶ୍ୟକ ନାଇଁ ବି ପଡ଼େ। ଭଲ୍ ଦିଶସି ବଲ ତ ଇସ୍ତ୍ରୀ ମାରଲା ବାଗି ହିଁ ଥିସି, ଲେକିନ୍ ଇସ୍ତ୍ରୀ ମାରବାର୍ କଥା। ତ ଏନ୍ତା ଯଦି ସଫା କରବ ଆର୍ ଏନ୍ତା ଚହତି କରି ଯତନ କରି ରଖବ କିନି, ତମର୍ ସମ୍ବଲପୁରୀ ଶାଢ଼ୀ ହେଲା, ଫେନ୍ସି ଶାଢ଼ୀ ହେଲା, ପାଟ ଶାଢ଼ୀ ହେଲା, ବରଷ ବରଷ ତକ୍ କିନି ନୂଆ ହେଇକରି ଦିଶୁଥିବା, ନୂଆ ଦିଶୁ ବି ଥିବା। ତ ଇଟା କିଛି ମୋର୍ ଶାଢ଼ୀ, ଯେନ୍ଟା କି ବହୁତ ଆକ୍ଚୁଆଲି ଦାମକିଆ ଦାମକିଆ ଶାଢ଼ୀ ଏ, ଏତ୍କି ଦାମର ମୁଇଁ ସାୟଦ ନାଇଁ ବି ପିନ୍ଧୁଥାଇ। ତ ଇଟା ଦେଇଥିଲି ମୁଇଁ 6200, ଇଟା ଦେଇଥିଲି 8100 ଟଙ୍କା, ଆଉ ଇଟା ପଡ଼ିଥିଲା ମତେ 3500, ଆରୁ ଇଟା ତ ମୋର୍ ଜାନିଛନ୍ 1000 ଭିତରେ। ଆଉ ଇ ଶାଢ଼ୀ ପଡ଼ିଥିଲା 4000 ଟଙ୍କା, ଆରୁ ବାକି ଯେତେ ଅଛି କିନି ସେତେବେଲର୍ ହିସାବରେ କିନି ସେଟା ଆକ୍ଚୁଆଲି ଶସ୍ତା ପଡ଼ିଥିଲା, ଆରୁ ଏବର୍ ହିସାବରେ ଯଦି ଦେଖବ ବେଲେ ସେଟା ବି ମହେଙ୍ଗା ପଡ଼ିଥିଲା। ତ ସେତେବେଲକେ ସେଟା 1300, 1400, ଏବେ ନାହେଲେ ବି 2500ରୁ ଅଧିକା ହିଁ ପଡ଼ବା ସେ ଶାଢ଼ୀ ମାନେ, ଯେତେ ଯେତେ ଓଜନ ଅଛି ଯେ। ତ ଏନ୍ତା ହିଁ ମୁଇଁ ଯତନ କରିକିନା ରଖ୍ସି, ଆରୁ ଏନ୍ତା ହିଁ ଚହତିସି, ଆରୁ ଏନ୍ତା ହିଁ ସଫା କରସି, ଯେନୁ କି ମାନେ ସବୁଦିନକେ ଟିକେ ନ୍ୟୁ ନ୍ୟୁ ଦିଶୁଥିସି। ମୋର୍ ଇ ଶାଢ଼ୀ ବି କିନି ପୁରା କଲର୍ ଫେଡ୍ ହେଇଗଲା, ଯେନ୍ଟା କି କେବେ କଲର୍ ବି ନାଇଁ ଯାଇଥିଲା, ହେଥିର୍ ଲାଗି କେବେ ବି ଡ୍ରାଏ କ୍ଲିନ୍, ଡ୍ରାଏ ୱାଶ୍ କି ବାହାରେ ୱାଶ୍ କରାବାର୍ ଲାଗି କି ଆଇରନ୍ କରାବାର୍ ଲାଗି ବିଲକୁଲ ବି ନାଇଁ ଦେବେ। ଯଦି ଦଉଛନ୍ ବେଲେ ସାମ୍ନାରେ ରହିକରି ହେଇ ଆଇରନ୍ କରାବେ ପଛେ, ଆରୁ କ୍ଲିନ୍ କରାବାର୍ ଲାଗି ନାଇଁ ଦେବେ। ମୋର୍ ତ ବିଶ୍ୱାସ ଉଠିଗଲା କ୍ଲିନ୍ କରାବାର୍ ଉପରୁ। ଆର୍ ସେ ଭଲ୍ ଲାଗିଥିବା ଇ ଭିଡିଓଟା, ଆରୁ ମୁଇଁ ଯାଏସିଁ ଶାଢ଼ୀ ରଖ୍ମି। Bye bye.